ହ୍ୟାଲୋ, ଜୟ ଶ୍ରୀରାମ। ଆଜି ହଉଛି 28 ତାରିଖ। ଆଜି ଆମର୍ ବେବିମାନଙ୍କୁ 9 ମନ୍ଥ କମ୍ପ୍ଲିଟ୍ ହେଇଗଲା, କାଲିଠୁ 10 ମନ୍ଥ ଷ୍ଟାର୍ଟ ହେଇଯିବା। ସମସ୍ତଙ୍କର ଆଶୀର୍ବାଦରୁ ମୋର୍ ଦୁହି ବେବି ବହୁତ ହି ବଢ଼ିଆ ଗ୍ରୋଥ୍ ହଉଛନ୍, ଆଉ ତାଙ୍କର ହେଲ୍ଥ ବି ବହୁତ ବଢ଼ିଆ ରହୁଛେ। ଆଉ ଆମେ ତ ଇଟା ମୋର୍ ମା ଘରେ ଅଛୁ କିନି, ବଏଲେ ଦୁହି ଛୁଆ ତାର୍ ଦାଦା ସାଙ୍ଗେ ବହୁତ ମିଶୁଛନ୍, ବହୁତ ହି। ଏନ୍ତା କି ସେ ଦୁହିଟା ସକାଲୁ ଉଠବେ କି ତା ଦାଦାକେ ନାଇଁ ଦେଖିଲେ କାନ୍ଦୁଛନ୍। ଆରୁ ଯେତେବେଲେ ବି ଉଠବେ, ରାତି 2 ବଜେ, 3 ବଜେ, ଯେତେବେଲେ ସକାଲୁ ବି ଉଠବେ, ତା ଦାଦା ଉଠିକିନା ଦୁହି ଛୁଆକୁ ଖେଲାବାର୍ ଲାଗି ବାଧ୍ୟ। ଆଉ ଦୁହି ଛୁଆ ତା ଦାଦାକେ ଦେଖିଦେଲେ ବହୁତ ହି ଖୁସ୍। ଆଉ ସେ ବି ବସିଥିବେ ଆଉ ସେ ଦୁହେଁ ଖେଲୁଥିବେ ତା ଦାଦା ସାଙ୍ଗେ। ହେଲେ ଆଜି ତାର୍ ମାଉସୀ ମାନେ କେତେବେଲେ ଛୁଆମାନେ ଶୁଇବେ, ଆଉ ଫଟୋ ଟିକେ ଆଜି ଉଠାମା ବୋଲି ବହୁତ ଏକ୍ସାଇଟେଡ୍ ଥିଲେ। ଛୁଆମାନେ କାଣା କି ଛୋଟ୍ ଥିସନ୍ ତ ତାଙ୍କର୍ ହିସାବେ ଆମକୁ ଫଟୋ ଉଠାବାର୍ ଥିସି। ଆଉ ଗୁଟେ ବେବି ନାଇଁ, ସେ ମୋର୍ ଟ୍ୱିନ୍ସ ବେବି ଯେହେତୁ ଦୁହିଟା ଶୁଇଲେ ତ ଫଟୋ ଟିକେ ଉଠାବେ ବଏଲେ ଦୁହି ଛୁଆ କିନି ତେଲ୍ ମାଖିକିନା ଟିକେ ବାକିର୍ ଶୁଇ ପଡ଼ସନ୍। ବଏଲେ ତାର୍ ମାଉସୀ ମାନେ ୱେଟ୍ କରିଥାନ୍ ଯେ କେତେବେଲେ ବାବୁ ନିନି ଶୁଇବେ, ଆମେ ଫଟୋ ଟିକେ ଉଠାମୁ। ତ ଆମର୍ ପୂଜା ତ ଯେନ୍ତା କି ସତେ ପୂଜା କଲା ବାଗିର୍ କେ, ଆଜି ପୂଜା ଥଜା କଲା ବାଗିର୍ ସେ ମୁଡ଼େ ମୁଡ଼େ ଗାଧି ଗୁଧା କରି ଆସିକରି ତାର୍ ଖାନା ପିନା ନି, ପହେଲା ଛୁଆମାନଙ୍କର ଫଟୋ ଉଠାମି ବୋଲିକରି ପୁରା ରେଡି ହେଇଯାଇଥାଏ। ଆଉ ସେମାନେ ତାଙ୍କର ତାଙ୍କର ଭାବିଥାନ୍ କାଣା କାଣା ଚକୋଲେଟ୍ ବନାମା ଛୁଆମାନକୁ, କାଣା ବନାମା ଏନ୍ତା ସେନ୍ତା ବୋଲିକିନା। ଆଉ ମୋବାଇଲ୍ ତ ସେମାନେ ବି ଦେଖୁଛନ୍ ନା, ଆଉ ଫଟୋ ଉଠଉଛନ୍ ନା ସେ ତାକର୍। ଯେନ୍ତା କଲେ ବି ମା ଘରେ ଥିଲେ ବେଶୀ ଖୁସ୍ ଥିସନ୍ ଛୁଆମାନକୁ ଦେଖିକରି ଆର୍ ଛୁଆମାନଙ୍କର କେୟାର ନେଇ ନେଇ ମାଉସୀ ମାନେ। ତାପରେ ମୋର୍ ଭାଞ୍ଜି ଆସିଥିଲା, ଆମର୍ ନିର୍ମଲା, ସେ ବି ତାକର୍ ସାଙ୍ଗେ ଲାଗି ପଡ଼ିଥିଲା। ଆଉ ତାପରେ ଛୁଆମାନେ ଟିକେ ବଡ଼୍ ହେଲେ ନା କିନି, ବଏଲେ ଯେତେ ସଉକରେ ଫଟୋ ଉଠାମୁ ବୋଲିକରି ମାନେ ଚାହେସନ୍, ସେମାନେ ଗୁଟେ ଶୁଇଲେ ଗୁଟେ ନାଇଁ, ଏନ୍ତା ହେସନ୍ ସିଓର। ଦୁହିଟା ତ ଗୁଟେ ଟାଇମରେ ଶୁଅନ୍ ଏକା ନାଇଁ, ବଏଲେ ଆଉ ଉଠେଇ ହିଁ ନାଇଁ ହେବାର୍। ଦୁହେଁ ପୁରା ଦେଖିଦେବେ କି ସେଟା ସବୁ ତ ତାକର୍ ଲାଗି ଇହାଦେ ଖେଲଣା ଏ ନା, ସେମାନେ ତ ଆଉ କିଛି ନି ଜାନନ୍ ଖେଲଣା ଛାଡ଼ିକିନା, ବଏଲେ ସବୁ ଖେଲବାର୍ ଲାଗି ଟ୍ରାଏ କରବେ। ଇ ସବୁ ଦେଖୁ, କରୁନ୍ କରୁନ୍ ଉଠି ପଡଲା ଆମର୍ ବାବୁ। ବଏଲେ ଆର୍ କାଣା, ମାଉସୀ ମାନଙ୍କର୍ ଟାଏଁ ଟାଏଁ ଫିସ୍ ମୁଡ୍ କିନ୍ଦରି ଗଲା। ତାପରେ ବହୁତ ଟ୍ରାଏ କଲେ ତାହାକେ ଭୁର୍ତାବାର୍ ଲାଗି, ବହୁତ ଟ୍ରାଏ କଲେ। ତାରପରେ ବାବୁ ତ ଟୋଟାଲି ଶୁଇଲା ହିଁ ନାଇଁ, ଯେତେ ଚେଷ୍ଟା କଲେ, ଯେତେ ଭୁର୍ତାଲେ। ଆଉ ଏତ୍କି ପରିଶ୍ରମ କରବାର୍ ବ୍ୟଥା ଗଲା, ବାକି ଫାଇନାଲି ବାବୁ ଭୁର୍ତିଲା। ଆଉ ନାଇଁ ତ ଶୁଇଲା, ବାକି କାଁ ହେଲେ ଯେ କିଏ ଜାନେ, ୟା ସାଇଡ୍‌ରୁ ସେମାନେ ଦେଖୁଥାନ୍ କାଣା ଗୁଟେ ଭୁର୍ତଉଥାନ୍ ଯେ ହଲଚଲ୍ କିଛି ନାଇଁ ହେଲା। ଆଉ ଚୁପଚାପ ଖାଲି ଦେଖୁଥିଲା ସୁନା ପିଲା ବାଗିର୍। ତାରପରେ ଫାଇନାଲି ଆଉ ତାଙ୍କର୍ ଫଟୋସୁଟ୍ ଷ୍ଟାର୍ଟ ହେଇଗଲା, ଆଉ ଫଟୋ ଉଠେଇ ପାରିଲେ।